ଯେତେବେଲେ ରୋଡେ ରୋଡେ ରହିଯାଉଛେ, ଆପଣ ସିଧାସଳଖ ଦେଖୁଛନ୍, ଯାହା ଫଳରେ ପୁରାପୁରି ସବୁ ଛକ୍ ମାନକେ ଗାଈ ବଲଦ ରହୁଛେ ଏବଂ ଗାଈ ବଲଦ ରହିବା ହେତୁ ଗାଡ଼ି ମଟର ମାନେ ଆନା ଜାନାରେ ଅସୁବିଧା ହଉଛେ। ଇ ରାସ୍ତାରେ ଆମ୍ବୁଲାନ୍ସ ବି ଯେତେବେଲେ ଆସୁଛେ, ରୋଗୀ ବୁହା ଆମ୍ବୁଲାନ୍ସ ଆସୁଛେ, ଆମ୍ବୁଲାନ୍ସ ବି ଅଟକି ରହୁଛେ ଏବଂ ଲୋକ ଗାଡ଼ି ମଟର ଆସୁଛନ୍ ଏବଂ ଗାଈ ବଲଦ ରାସ୍ତାରେ ରହିଯାଉଛେ। ବିଜ୍ଞାପିତ ଅଞ୍ଚଳ ପରିଷଦ ଇତାର ଉପରେ ଗୁଟେ ବ୍ୟବସ୍ଥା କରବାର କଥା, କିନ୍ତୁ ନି କରିପାରବାର। ଆମେ ସବୁବେଲେ ଲୋକଙ୍କର ସମସ୍ୟାକେ ଉଠଉଛୁଁ, ଲୋକଙ୍କର ସମସ୍ୟାକେ ଲୋକଲୋଚନକେ ଆଣୁଛୁଁ ଏବଂ ଆଣଲା ପରେ ବି ଆମେ ନିନ୍ଦିତ ହଉଛୁଁ। ଆମକେ ଲୋକ କହୁଛନ୍, ନାଇଁ, ସେ ଅଧିକ ଉଛଲୁଛେ, ଅଧିକ ଦେଖେ ହଉଛେ ସାମ୍ବାଦିକ ହିସାବରେ। ଆମେ ଆପଣମାନକେ କହି ଦଉଛୁଁ ପରିଷ୍କାର ଭାବରେ ଯେ ଆପଣଙ୍କର ଦ୍ୱାରା ଯେନ୍ କାମ ନି ହେଲା, ପ୍ରଶାସନ ଦ୍ୱାରା ଯେନ୍ କାମ ନି କରି ପାରବାର, ଯେନ୍ କାମ ସରକାର କରି ନି ପାରବାର, ସେଟାକେ ଆମେ ଲୋକଲୋଚନକେ ଆଣିକରି ଆନବାଟା ଆମର କାଣା ଭୁଲ ଅଛି? ଆମେ ଗୋଟେ ସଚେତନ ଗଣମାଧ୍ୟମ ପ୍ରତିନିଧି ଭାବରେ ସବୁବେଲେ ଆମେ ସଜାଗ ପ୍ରହରୀ ଭାବରେ ଆମେ ଲାଗିଛୁଁ ଏବଂ ଯେତେବେଲେ ପର୍ଯ୍ୟନ୍ତ ଇ ଅଞ୍ଚଳରେ ସମସ୍ୟା ସମାଧାନ ନି ହେବା ଏବଂ ସମସ୍ୟାର ସମାଧାନ ଯେତେବେଲେ ପର୍ଯ୍ୟନ୍ତ ନି ହେବା, ନିଶ୍ଚିତ ଭାବରେ ଆମେ ସବୁବେଲେ ଇ ପ୍ରକାର ଆମେ ଲୋକଲୋଚନକେ ଆଣୁଥିମା। ଆମେ ନିଶ୍ଚିତ ଭାବରେ କହେମା, ଏଦେ ଗାଈ ବଲଦ ବର୍ତ୍ତମାନ ଅଛେ, ଏଟା ଆପଣ ସିଧାସଳଖ ଚିତ୍ର ଏଟା ଦେଖୁଛନ୍। ଏଟା ଆପଣ ଦେଖୁନ୍, ଗାଈ ବଲଦ ରାସ୍ତାରେ ପଡ଼ିଛେ। ଏନ୍ତା ସବୁ ପ୍ରମୁଖ ଛକରେ ରହିଛେ, ଏଟା ଗୋଟେ ଛକ ନି ନା, ପ୍ରମୁଖ ଛକରେ ରହିଛେ। ଏଟା ଆମେ ଅଛୁଁ ଇଲେକ୍ଟ୍ରି ଅଫିସ ପାଖେ ଅଛୁଁ ଏବଂ କୋର୍ଟ ଛକ ପାଖେ ଅଛେ। ଏନ୍ତା ସବୁ ଜାଗାରେ ରହିଛେ। ଏଟା ଦେଖୁନ୍, ଏଟା ଗାଈ ବଲଦ ଏଟା ରହିଛେ। ଏଟା ବି ଦେଖୁନ୍, ରାସ୍ତାରେ ଗାଈ ବଲଦ ମାନେ ରହୁଛେ, ଯେନ୍ଟା କି ଗାଡ଼ି ମଟର ଆନା ଜାନା ଯେହେତୁ କଲା ବେଲେ ଲୋକ ଫସି ଯାଉଛନ୍ ଏବଂ ଅନେକ ସମୟରେ ଦୁର୍ଘଟଣା ହଉଛେ। ରୋଗୀ ବୁହା ଆମ୍ବୁଲାନ୍ସ ବି ଇ ରାସ୍ତାରେ ଯେତେବେଲେ ଆସୁଛେ, ଇ ରାସ୍ତାରେ ଅଟକି ଯାଉଛେ। ତ ଇ ପ୍ରକାର ଟ୍ରାଫିକ ସମସ୍ୟା ବଢୁଛେ। ଗାଈ ବଲଦ ଯେନ୍ ମାନେ ମାଲିକ ମାନେ ଅଛନ୍, ସେ ଗାଈ ବଲଦ ମାନକେ ସେମାନେ ନିଜେ ଦାୟିତ୍ୱ ହିସାବରେ ରଖବାର କଥା। ଇ ଗାଈ ବଲଦର ବି ମାଲିକ ଅଛନ୍, ଏଟା ସିଧାସଳଖ ଦେଖୁଛନ୍, ଇ ଗାଈ ବଲଦର ବି ମାଲିକ ଅଛନ୍। କିନ୍ତୁ ଇ ଗାଈ ବଲଦର ମାଲିକ ଯେତେବେଲେ ଅଛନ୍, କିନ୍ତୁ ଇମାନଙ୍କର ମାଲିକ ରାତି ନିନ, ଦିନରେ ହେସନ୍। ଆପଣ ସିଧାସଳଖ ଚିତ୍ର ଦେଖୁଛନ୍, ଏଟା ନିହାତି ଭାବରେ ବିଡ଼ମ୍ବନାର କଥା। ଏବେ ସିଧା ଆମେ ଯଦି ଦେଖମା, କୋର୍ଟ ଛକରେ ବି ଗାଈ ବଲଦ ଅଛନ୍, ଆରୁ ଇ ଛକରେ ବି ଅଛନ୍, ବେହେରା ଛକରେ ବି ଅଛନ୍। କଣ୍ଟାବାଞ୍ଜି ସାରା ସହରରେ ଯଦି ଆମେ ଦେଖମା ବେଲେ ପ୍ରାୟତଃ ଯଦି ଦେଖମା, ରାତିରେ ଗାଈ ବଲଦ ରୋଡରେ ରହୁଛନ୍, ଯାହା ଫଳରେ ଯିବା ଆସବାର ଅସୁବିଧା ହଉଛେ। କେନ୍ ରୋଗୀ ବୁହା ଆମ୍ବୁଲାନ୍ସରେ ଫସି ଯାଉଛେ, କିଏ ଜରୁରୀକାଳୀନ କାର୍ଯ୍ୟକ୍ରମରେ ଯଦି ଯାଉଛେ, ଫସି ଯାଉଛେ, ଗର୍ଭବତୀ ଜନନୀ ଏକ୍ସପ୍ରେସ ବି ଯେତେବେଲେ ଟ୍ରାଫିକରେ ଫସି ଯାଉଛେ। ଇ ପ୍ରକାର ସମସ୍ୟା ଯଦି ଆମେ ଦେଖମା ଯେ ଏଥିର୍ କାଜେ ଦାୟୀ କିଏ? ଆପଣ ଦେଖୁନ୍, ଇ ରାସ୍ତାରେ ସବୁବେଲେ ନେତା ମନ୍ତ୍ରୀ ଯାଉଛନ୍। ଯେତେବେଲେ ନେତା ମନ୍ତ୍ରୀ ଯାଉଛନ୍, ପ୍ରଶାସକ ଯାଉଛନ୍, ପ୍ରଶାସନ ଯାଉଛନ୍, ସମସ୍ତେ ଜାଣୁଛନ୍, କିନ୍ତୁ ତାଙ୍କର ମନ ଭିତରେ ଇତା ଟ୍ରାଫିକ ସମସ୍ୟା କେଁ ଯେ ବଢୁଛେ, ଇତାର ଉପରେ ଧ୍ୟାନ ନି ଦେବାର। ସେମାନେ ଜାଣିକିରି ଅଜଣା ହଉଛନ୍। ଆପଣମାନେ ସିଧାସଳଖ ଜାଣୁଛନ୍ ଯେ କଣ୍ଟାବାଞ୍ଜି ସହର ଗୁଟେ ସରସ ସୁନ୍ଦର ସହର, ଖୁବ୍ ନାଁ ଅଛି। କଣ୍ଟାବାଞ୍ଜି ସହରରେ ଯଦି ଦେଖମା ବେଲେ ଭାରତ ବର୍ଷରେ ନାଁ ଅଛି, ବିଶ୍ୱ ଦରବାରରେ ନାଁ ହେବାକେ ଯାଉଛେ। କିନ୍ତୁ ସହରରେ ଯେତେବେଲେ ଆମେ କହିପାରମା, ଇ ସହରରେ ଅନେକ ପ୍ରଶାସକ, ଅନେକ ପ୍ରଶାସିକା ହେଲେନ, ଅନେକ ଓଡ଼ିଶା ପ୍ରଶାସନିକ ସେବା ଅଧିକାରୀ, ସର୍ବଭାରତୀୟ ସ୍ତରରେ ସେବା ଅଧିକାରୀ ହେଲେନ, କିନ୍ତୁ କଣ୍ଟାବାଞ୍ଜି ସହରରେ ଟ୍ରାଫିକ ସମସ୍ୟା ଗୁଟେ ବହୁତ ବଡ଼ ଚ୍ୟାଲେଞ୍ଜର କଥା ଅଛେ। ଟ୍ରାଫିକ ସମସ୍ୟା ବହୁତ ଭାରି, ବହୁତ ବଡ଼ ସଙ୍କଟାପନ୍ନ ରହିଛେ। ଆପଣ ସିଧାସଳଖ ଦେଖିପାରୁଛନ୍, ଟ୍ରାଫିକ ସମସ୍ୟା ହେବାର କାରଣ ହେଲା ଇଟା ପ୍ରଶାସନ କରି ନି ପାରବାର। ପ୍ରଶାସନ ଅନେକ ସରକାର ଆସୁଛେ, ଭାରତୀୟ ଜନତା ପାର୍ଟି ସରକାର ଅଛେ, ତାର ପୂର୍ବରୁ ବିଜୁ ଜନତା ଦଳ ସରକାର ଥିଲା, ତାର ପରେ ବି ଯଦି ଦେଖମା କଂଗ୍ରେସ ସରକାର ଥିଲା। ଇ ଏତେ ଦିନରୁ କ୍ରମାଗତ ଭାବରେ ଇ ପ୍ରକାର ସମସ୍ୟା ରହିଯାଇଛେ, ଯେନ୍ଟା କି କଣ୍ଟାବାଞ୍ଜି କାଜେ ଗୁଟେ ବଡ଼ ଭାରି ଚ୍ୟାଲେଞ୍ଜର କଥା ଅଛେ ଯେ ଗାଈ ବଲଦ ଯେତେବେଲେ ରାସ୍ତାରେ ରହୁଛେ, ଆଉ ରାସ୍ତାରେ ରହବା ସଙ୍ଗେ ସଙ୍ଗେ ଟ୍ରାଫିକ ଜାମ୍ ହଉଛେ, ଲୋକ ନାହିଁ ନଥିବାର ଅସୁବିଧା ହଉଛେ। ତ ଲୋକ ଏଇଟା ଦେଖିବେ, ଯେତେବେଲେ ଆସୁଛନ୍, କିଏ ଗାଈ ବଲଦରେ ମାନେ ଟକରେଇକରି ଆକ୍ସିଡେଣ୍ଟ ବି ହେବାର ସମ୍ଭାବନା ରହିଯାଉଛେ। ତ ପ୍ରଶାସନକେ ଅନୁରୋଧ ରହୁଛେ, ବିଜ୍ଞାପିତ ଅଞ୍ଚଳ ପରିଷଦକୁ ଅନୁରୋଧ ରହୁଛେ ଯେ ଇତାର ପ୍ରତି ଦୃଢ଼ କାର୍ଯ୍ୟାନୁଷ୍ଠାନ ନେବାର ଆବଶ୍ୟକତା ଅଛେ। ଇ ଗାଈ ଗୋରୁ କହି ନି ପାରବାର, ଇ ଗାଈ ଗୋରୁ କହି ନି ପାରବାର ଯେ ଆମକୁ ରାସ୍ତାରେ ରଖିଦେଇଛନ୍, କିନ୍ତୁ ଇମାନେ ନିଜେ ଜାନି ପାରୁଛନ୍, କହି ନି ପାରବାର, କିନ୍ତୁ ଜାନି ପାରୁଛନ୍ ଯେ ମଣିଷ ଖୁବ୍ ବେଇମାନ, ମଣିଷ ବହୁତ ବେଇମାନ ଅଛେ, ଯେନ୍ଟା କି ମତେ ବ୍ୟବହାର କରିକରି ମତେ ଛାଡ଼ି ଦଉଛେ। ଯେତେବେଲେ ତାର ପାଛେ କାମ ପଡ଼ବା, ସେତେବେଲେ ଛାଡ଼ି ଦେସି। ଇଟା ବର୍ତ୍ତମାନ ଗୁଟେ ଟ୍ରକ୍ ଆସୁଛେ, ଇଟା ଆପଣ ଦେଖୁନ୍, ଇ ଟ୍ରକ୍ ବି ଦେଖୁନ୍, ଗୁଟେ ଜରୁରୀକାଳୀନ ସେବା, ଏମର୍ଜେନ୍ସି ଡ୍ୟୁଟି ଓଡ଼ିଶା ସରକାରଙ୍କର ଅଛେ। ଆଜ୍ଞା, କାଣା କହେବେ? ଏଟା ଗାଈ ବଲଦ ଅଛେ, ଗାଈ ବଲଦ ରହୁଛେ, ଆପଣମାନଙ୍କର କାଣା ସମସ୍ୟା ହଉଛେ? ସେ ଫାଟକରୁ ଆସୁଛେଁ, ହଁ। ଏତ୍କି ଦୂର, ଏତ୍କି ଦୂର ତ ଗାଈ ମାନେ ରାସ୍ତା ସାରା ଅଛନ୍। ହଁ। ଆଉ ସେ ଗାଈ ଇଟା କାଣା ନଉଛନ୍ ଆପଣ ଇଟା? ଇଟା ଗୁରସ୍। ଗୁରସ୍ ନଉଛନ୍? ହଁ। ଆଉ କାଣା କହେବେ, ପୁରାପୁରି ସବୁ ରାସ୍ତାରେ ଗାଈ ବଲଦ ରହୁଛେ? ସବୁ ରାସ୍ତାରେ ବହୁତ ଅସୁବିଧା ହଉଛେ ଆଜ୍ଞା। ପ୍ରଶାସନ ଏଥି ପ୍ରତି ଟିକେ ଧ୍ୟାନ ଦେବାର କଥା। ହଁ, ଆପଣ ମାନେ ସବୁ ଡେଲି ଆନା ଜାନା କରୁଛନ୍? ହଁ, ହେନ୍ତା ଆସୁଛୁ ଆମେ ସବୁବେଲେ, ବେଲେ 2-4 ଦିନ ଘେ ଘେ ହେନ୍ତା ବି ଆସୁଛୁ। ପୁରା ସମସ୍ୟା ଇଟା ଗୁଟେ। କଣ୍ଟାବାଞ୍ଜି ସହରକେ ଆସଲେ ଆପଣଙ୍କୁ କେନ୍ତା ଲାଗୁଛେ? ଯେନ୍ତା ଯେହେତୁ ଗୁଟେ ସମସ୍ୟା ହଉଛେ, ଯେନ୍ତା ରାସ୍ତାରେ ଗାଡ଼ି ମଟର ରହିଯାଉଛେ, ହେଁ? ଆପଣ ମାନେ ହଇରାଣ ହଉଛନ୍, ହେଁ? ଏଟା ତ ଦୁର୍ଘଟଣା ବି ଘଟବାର ସମ୍ଭାବନା ଅଛେ ଆଜ୍ଞା। କାଣା କହେବେ ପ୍ରଶାସନକେ, ସରକାରକେ କାଣା କହେବେ? ସରକାରକେ ଏଇଥି ପ୍ରତି ଟିକେ ଧ୍ୟାନ ଦେବାର କଥା ଆଉ ଗାଈ ବଲଦକେ ଟିକେ ହଟାବାର କଥା। ହଁ, ନିହାତି ଭାବରେ ଦେଖୁନ୍, ଜରୁରୀକାଳୀନ ସେବା କଥା ଆପଣ ଦେଖୁଛନ୍, ଇଟା ଗୁଟେ ଗାଡ଼ି ଅଛେ ଆପଣଙ୍କର ସାମ୍ନାରେ, ଇଟା ଦେଖାବାକେ ଚାହୁଁଛେ, ଏମର୍ଜେନ୍ସି ମିଲ୍କ ଡ୍ୟୁଟି ଓଡ଼ିଶା ସରକାରଙ୍କର ଇଟା ଗାଡ଼ି ରହିଯାଇଛେ। ଦେଖୁନ୍, ଏଡ଼େ ଏଡ଼େ ବଡ଼ ଗାଡ଼ି ଯେତେବେଲେ ଯାଉଛେ, ସବୁବେଲେ ଗାଡ଼ି ମାନେ ଟ୍ରାଫିକରେ ଜାମ୍ ହେଇଯାଉଛେ। ଆର୍ ଇ ଟ୍ରାଫିକ ଜାମ୍ ହେବାର ମୂଳ କାରଣ ହେଲା ଇ ଗାଈ ବଲଦ। ନିଶ୍ଚିତ ଭାବରେ ଅନେକ ଲୋକଙ୍କର ଆମେ ମତ ନେମା, ଆଉ ଆପଣମାନେ ବି ସିଧାସଳଖ ଯୋଡ଼ି ହେଇଥାଉନ୍, ଆପଣମାନେ ବି ମତବ୍ୟକ୍ତ କରନ୍, କାଏଁ ଯେ କଣ୍ଟାବାଞ୍ଜି ସହରକୁ ଗୁଟେ ସୁରକ୍ଷିତ ସହର ଏବଂ ସ୍ୱଚ୍ଛତା ଆଣବା କାଜେ ସମସ୍ତଙ୍କର ଦାୟିତ୍ୱ ଅଛେ। କେବଳ ସାମ୍ବାଦିକ ଚାହିଁଲେ ନି ହୁଏ, ଆପଣମାନଙ୍କର ବି ଦାୟିତ୍ୱ ଅଛେ। ଆପଣମାନେ ବି ସଚେତନ ନାଗରିକ, ଆପଣମାନେ ବି ଚାହିଁଲେ କଣ୍ଟାବାଞ୍ଜି ସହରକେ ସରସ ସୁନ୍ଦର କରିପାରବେ। ଆମେ ଦେଖୁନ୍, ଇଟା ଗାଈ ବଲଦ ବର୍ତ୍ତମାନ ଯେତେବେଲେ ଆସଲେ, ଏବେ ଆଉ ବି ଚାରି ଚକିଆ, ଦୁଇ ଚକିଆ ଗାଡ଼ି ମାନେ ଆସୁଛେ। ଇନେ ଯଦି ଦେଖମା ଯେ କେବଳ ଆମେ ସାମ୍ବାଦିକ କ୍ଷେତ୍ରରେ ଯଦି ଦେଖମା, ସ୍ୱଚ୍ଛତା ଆଣମା, ଆଉ ଆପଣମାନେ ଚୁପ୍ ପଡ଼ବେ, ଇଟା ଗୁଟେ ନିହାତି ଭାବରେ ଦୁଃଖର ବିଷୟ ଅଛେ। କେବଳ ଆପଣମାନେ ବି ସଜାଗ ହେଇକରି ଆପଣମାନେ ବି ସଚେତନ ହେବାର ଆବଶ୍ୟକତା ଅଛେ। କାଏଁ ଯେ କି ଦେଖନ୍, ଏତେ ଗାଡ଼ି ମାନେ ଦେଖନ୍, ଗାଡ଼ି ମାନେ ବର୍ତ୍ତମାନ ଅଟକି ଅଟକି ଯାଉଛେ। ଇଟା ଦେଖନ୍, ଇଟା କେବଳ କଣ୍ଟାବାଞ୍ଜି ସହରରେ ଗୋଟେ ଛକ୍ ନାଇଁ ସେ, ପ୍ରତ୍ୟେକ ଛକରେ ଇ ପ୍ରକାର ସମସ୍ୟା ରହିଛେ। ଆଉ ଗାଡ଼ି ମଟର ଯେତେବେଲେ ଆସୁଛେ, ଇଟା ହେଲା ଆମେ ବେହେରା ଛକ୍ ଅଛେ, PhD ଛକ୍ ଅଛେ, କୋର୍ଟ ଛକ୍ ଅଛେ। ଆଉ ଯେତେବେଲେ ଦେଖମା ବେଲେ ଆମର ସିଧା ତୁରେକେଲା ଯିବା ରାସ୍ତା ଆଡ଼େ ପ୍ରତ୍ୟେକ ଛକରେ ଗାଈ ବଲଦ ରହୁଛେ, ଯେନ୍ଟା କି ରାସ୍ତା ପରିଷ୍କାର ଥିବାର ଦରକାର ଅଛେ। ଗାଈ ବଲଦ କାଜେ ଲୋକ ନାହିଁ ନଥିବାର ସମସ୍ୟାର ସମ୍ମୁଖୀନ ହଉଛନ୍। ଆଉ ମୁଇଁ ନିହାତି ଭାବରେ ମୁଇଁ ପ୍ରଶାସନକେ ଅନୁରୋଧ କରୁଛେଁ, ଯେତେବେଲେ ପ୍ରଶାସନ ଗାଈ ବଲଦର କଥା ଯେତେବେଲେ କଥା ଉଠୁଛେ, ଇ କାମ ଟୋଟାଲି ଯଦି ଦେଖମା, ବିଜ୍ଞାପିତ ଅଞ୍ଚଳ ପରିଷଦ କରବାର ଆବଶ୍ୟକତା ଅଛେ। ବିଜ୍ଞାପିତ ଅଞ୍ଚଳ ପରିଷଦ ହିଁ ଇତାର କାଜେ ଦାୟୀ ଏ। ବିଜ୍ଞାପିତ ଅଞ୍ଚଳ ପରିଷଦ ଯଦି ଇତାର ଉପରେ ଯଦି କାର୍ଯ୍ୟାନୁଷ୍ଠାନ ନେତା, ଯେନ୍ ଗାଈ ମାଲିକ ମାନଙ୍କର ତାଙ୍କର ନାଁରେ ଯଦି କିଛି ଆଇନଗତ, ଆଇନ ଅନୁସାରେ ଦୃଢ଼ କାର୍ଯ୍ୟାନୁଷ୍ଠାନ ହେତା ବେଲେ ନିହାତି ଭାବରେ ଟ୍ରାଫିକ ସମସ୍ୟା କମତା। ଆମେ ନିହାତି ଭାବରେ ଏଇ ଯେ କଥା ସବୁଦିନ, ସବୁଦିନ ଇ ପ୍ରକାର ଗାଈ ବଲଦ ଆସୁଛେ, ସବୁଦିନ ଆପଣମାନେ ହଇରାଣ ହଉଛନ୍। ଆଉ ଯେତେବେଲେ ଦେଖମା, ଆମ୍ବୁଲାନ୍ସ ବି ଫସି ଯାଉଛେ, ଗୁରୁତର ରୋଗୀ ବି ଫସୁଛେ। କାଣା କହେବେ ପ୍ରଶାସନକେ, ଯେନ୍ତା ବିଜ୍ଞାପିତ ଅଞ୍ଚଳ ପରିଷଦକେ କାଣା କହେବେ? ଡେଲି ତ ଗାଈ ଗୋରୁ ରୋଡ ଉପରେ ଶୋଇଛନ୍ ଏଟା ପୁରା। ଆଉ ରାସ୍ତାରେ ଗାଈ ଗାଈ ଗୋରୁ ସବୁବେଳେ ଡେଲି ଯିବାକେ ଅସୁବିଧା ହଉଛେ ଆମକୁ। ଟାଉନ ଭିତରେ ସବୁ ଏନ୍ତା। ଇଟା ପ୍ରଶାସନ କାଣା କରବାର ଆବଶ୍ୟକତା ଅଛେ? NAC ଉପରେ ଅଛେ, NAC କିଛି କାର୍ଯ୍ୟ ନେବା କଥା। NAC ର ଆଗ ବି କରୁଥିଲେ, ଏବେ କିଛି ଇଟା ତ ଟୋଟାଲ କାମ NAC କରବାର କଥା। NAC ଉପରେ ଡିପେଣ୍ଡ ଅଛେ ଏଟା। NAC କାମ ଉପରେ ଅଛେ। NAC ଆଗେ ତ ଆକ୍ସନ ନଉଥିଲା, ତାର ଫାଇନ ପତ୍ର କରୁଥିଲା, ଏବେ କିଛି ନାଇଁ ନେବା। NAC ଉପରେ, NAC ଆପଣ ମିଡିଆ ଉପରେ ଜଣାବାର ଭଲ। ନିଶ୍ଚିତ ଭାବରେ ଆପଣ ସିଧାସଳଖ ଆମେ ପ୍ରତିକ୍ରିୟା ନଉଥିନୁ, ଅଞ୍ଚଳବାସୀ ମାନେ ମଧ୍ୟ ମାନେ ସେମାନେ ଅଭିଯୋଗ କରୁଥିଲେ, ଆପତ୍ତି କରୁଥିଲେ। ଇଟା ସମ୍ପୂର୍ଣ୍ଣ ଯଦି ଦେଖମା, ଇଟା ସିଧାସଳଖ ଯଦି ଦେଖମା, ବିଜ୍ଞାପିତ ଅଞ୍ଚଳ ପରିଷଦର କାମ ଅଛେ। ଯେତେବେଲେ କଂଗ୍ରେସ ସରକାର ଥିଲା, ବିଜୁ ଜନତା ଦଳ ସରକାର ଥିଲା, ଏବେ ଭାରତୀୟ ଜନତା ପାର୍ଟିର ସରକାର ଅଛେ। ସରକାର ପରିବର୍ତ୍ତନ ହଉଛେ, ସରକାର ଆସୁଛେ ଯାଉଛେ, କିନ୍ତୁ କଣ୍ଟାବାଞ୍ଜିର ଇ ଗାଈ ବଲଦର ଯେନ୍ ଟ୍ରାଫିକ ସମସ୍ୟା ରହିଯାଇଛେ, ଇଟା ଯେନ୍ତାଟା ହେନ୍ତା ରହିଯାଇଛେ। ଇଟା ନିଶ୍ଚିତ ଭାବରେ ବଡ଼ ଭାରି ଦୁଃଖଦ ବିଷୟ ଅଛେ। ଆମେ ସିଧାସଳଖ ଯଦି କହେମା, ଆଗକୁ ବି ଦେଖବେ କେତେଟା ଗାଡ଼ି, କେତେଟା ଗାଈ ବଲଦ ଆଗକୁ ବି ଅଛେ। ଦେଖୁନ୍, ଇଟା ମୁଇଁ ଆପଣଙ୍କୁ ଦେଖାବାକେ ଚାହୁଁଛେ, ଆଗକେ ଦେଖୁନ୍, ଇଟା ଆଗକେ ଯଦି ଆମେ ଯିମା ବେଲେ ଆଗକେ ବି ଗାଈ ବଲଦ ଅଛେ, ଯେନ୍ଟା କି ଆମେ ଦେଖେଇ ନି ପାରବାର୍। ଟିକେ ଆର୍ ଟିକେ ମୋର୍ ସହଯୋଗୀକେ କହେବି, ଇଟା ବି ଗାଈ ବଲଦ ଅଛେ, ଦେଖୁନ୍। ଇଟା ଏବେ ବର୍ତ୍ତମାନ ଆପଣ ଦେଖିପାରିଲେ, ଇଟା ବି ଇ ଗାଈମାନେ ବି ମଝାମଝିରେ ଇଟା ଅଛନ୍। ଦେଖ, ରାସ୍ତାର ମଝା ପୁରା ଯେତେବେଲେ ଦିଆ ହେଇଛେ, ପୁରା ମଝାରେ ଗାଈ ବଲଦ ଅଛନ୍। ଇଟା ଦେଖୁନ୍, ଇଟା ଯଦି କିଏ ଯଦି କୌଣସି ଅନ୍ୟ ମସ୍ତିଷ୍କ ହିସାବରେ ଚଲଉଥିବା ବା କିଏ ଯଦି ଜରୁରୀ କାମରେ ଯାଉଥିବା ବେଲେ ଇତି କୁଟି କୁଟି ତାର ଜୀବନ ଆର୍ ନି ରହେନ, ମରିଯିବା। ତ ଏନ୍ତା ପ୍ରକାର ସମସ୍ୟା ଯଦି ଦେଖମା ବେଲେ କଣ୍ଟାବାଞ୍ଜି ସହରରେ ଅଛେ। ଇତାର ପ୍ରତି ଦାୟୀ କିଏ? ଇତାର ପ୍ରତି ଦାୟୀ କିଏ? ପ୍ରଶାସନ ଦାୟୀ। ଇତାର ପ୍ରତି ଦାୟୀ କିଏ? ଜନସାଧାରଣଙ୍କର ବି ନିଶ୍ଚିତ ଭାବରେ ନିକେ ଆମର ଦାୟିତ୍ୱବାନ ଅଛେ। କାଏଁ ଯେ ଅଛେ କି କେବଳ ଆମେ ପ୍ରଶାସନକେ ଲୋକଲୋଚନକେ ଆଣୁଛୁଁ ଏବଂ ବିଭିନ୍ନ ପ୍ରକାର ସମସ୍ୟାକେ ଯେତେବେଲେ ଆଣୁଛୁଁ, ଏତ୍କି ବେଲେ କିଛି ଲୋକ କହୁଛନ୍, କିଛି ଜନପ୍ରତିନିଧି କହୁଛନ୍, ନାଇଁ, ଅଧିକା ସାମ୍ବାଦିକ ମାନେ ଅଧିକା କହୁଛନ୍। ଆରେ ଭାଇ, ତମର ଦ୍ୱାରା ନେଇ କାମ ହେଲା ବୋଲି ତ ଆମେ ଲୋକଲୋଚନକେ ଆଣୁଛୁଁ। ଟ୍ରାଫିକ ସମସ୍ୟା କଣ୍ଟାବାଞ୍ଜି ସହରରେ ଯଦି ଗୁଟେ ଲୋକ ଫସିଗଲା ବେଲେ କେତେ ସମସ୍ୟାର ସମ୍ମୁଖୀନ ହଉଛେ, ଆପଣମାନେ ଜାଣବେ। ଆପଣଙ୍କର ପରିବାରର ଯଦି କିଏ ଯଦି ଗର୍ଭବତୀଟେ ଆସଲା, କିଏ ଯଦି ଜରୁରୀକାଳୀନ ଜର ମୁଡଟେ ଆସଲା, ତାକେ ଜୀବନ ବଞ୍ଚାବାର ଯଦି ଆବଶ୍ୟକତା ଅଛେ, ଆପଣ ଟ୍ରାଫିକ ସମସ୍ୟାରେ ଫସି ଯାଉଛନ୍। କେତେ ମୁସ୍କିଲ ହଉଥିବା ଆପଣ ତ ନିଜେ ଜାଣି ପାରୁଛନ୍। ଇ ରାସ୍ତାରେ ଆପଣ ଦେଖୁନ୍, ଇ ରାସ୍ତାରେ ବିଭିନ୍ନ ଅନେକ ଅଫିସର ଯାଉଛନ୍, ଇ ରାସ୍ତାରେ ଅନେକ ଅଫିସର ଯାଉଛନ୍, ଅନେକ ସରକାରୀ ଅଧିକାରୀ ଯାଉଛନ୍ ଏବଂ ବିଜ୍ଞାପିତ ଅଞ୍ଚଳ ପରିଷଦର କାର୍ଯ୍ୟନିର୍ବାହୀ ଅଧିକାରୀ ବି ଯାଉଛନ୍ ଏବଂ ଚେୟାରମ୍ୟାନ ବି ରାସ୍ତାରେ ଯାଉଛନ୍, ମାନ୍ୟବର ବିଧାୟକ ବି ରାସ୍ତାରେ ଯାଉଛନ୍। କିନ୍ତୁ ଯାଉଛନ୍, ଦେଖୁଛନ୍, ତାଙ୍କର ଘରେ ଯଦି ବିପଦଟେ ପଡ଼ଲା ଆର୍ ଯଦି ଫସି ଗଲେ ଯେନ୍ ଦିନେ, ସେ ଦିନେ ଜାନବେ। ସାଧାରଣତଃ ଆମେ ଗରିବ ଦୁଃଖୀ ଲୋକ ଯେନ୍ ମାନେ ଅଛନ୍, ସାଧାରଣ ଜନତା ଜାନୁଛନ୍, ଏନ୍ତି ପ୍ରକାର ସମସ୍ୟା ହଉଛେ। ତ ଇ ପ୍ରକାର ସମସ୍ୟା ଯେତେବେଲେ ଆମେ ଦେଖମା, ନିହାତି ଭାବରେ ଇଟା ଗୁଟେ ବଡ଼ ଭାରି ବିଡ଼ମ୍ବନାର କଥା ଅଛେ। ଆଉ ଇଟା ଆମେ ଯଦି ସ୍ଥାନୀୟ ଲୋକମାନକେ ଆମେ ଯଦି ପଚରାମା, ସ୍ଥାନୀୟ ଲୋକକେ ବି ଆମେ ପଚରାମା ଯେ ଆଜ୍ଞା, ଇ ଯେନ୍ ଗାଈ ବଲଦ ଯେନ୍ ଆପଣ ଦେଖୁଛନ୍, ଇଟା ଦେଖୁନ୍, ମଝା ମଝିରେ ଗାଈ ବଲଦ ଇଟା ଅଛେ। ଦେଖୁନ୍, ଇଟା ଇ ଗାଈ ବଲଦ ଯେନ୍ତା ଅଛେ ଯେ ଇମାନେ କହି ନି ପାରବାର୍ ଯେ ଇଟା ମୋର୍ ମାଲିକଟା ମତେ ଏତ୍କି ହଇରାଣ କରୁଛେ। ଇମାନକେ ବି ରହବାର୍ ଗୁଟେ ଜାଗା ଦରକାର ଅଛେ, ଇମାନକେ ବି ଗୁଟେ ରହବାର୍ ଜାଗା ଦରକାର ଅଛେ। ଇମାନେ ବି ଗୁଟେ ଜୀବନ୍ତ ପୃଥିବୀ ସୃଷ୍ଟିର ଜଣେ ପ୍ରାଣୀ, ଇମାନକେ ବି ରହବାର୍ ଆବଶ୍ୟକତା ଅଛେ। ଭଲ୍ ଜାଗାଟେ ରହବାର୍ ଅଛେ, ଗୁହାଲ ଇମାନଙ୍କର କରବାର୍ କଥା। କିନ୍ତୁ ବିଡ଼ମ୍ବନାର କଥା, ଯେନ୍ ମାନେ ମଣିଷ ମାନେ ଇ ପ୍ରକାର କରୁଛନ୍, ନିଶ୍ଚିତ ଭାବରେ ଇଟା ଦୁଃଖଦ ଘଟଣା ଅଛେ। ତ ଇମାନକେ କେନ୍ତା କରି ଏନ୍ଏସି ତରଫରୁ ବ୍ୟବସ୍ଥା କରବାର୍ କଥା, ଏନ୍ଏସି ତରଫରୁ ବ୍ୟବସ୍ଥା କରି କରି ମହାନ୍ତି ମାନେ ଡାକୁଛନ୍ ସବୁ ଲୋକ ଷ୍ଟେଟମେଣ୍ଟ ଦେବାକେ। ତ ଇଟା ନିଶ୍ଚିତ ଭାବରେ ଦୁଃଖର ଘଟଣା ଅଛେ। ତ ଇମାନକେ, ଇ ଆଜ୍ଞା ମାନେ ଯେନ୍ ମାନେ ଅଛନ୍, ପୁରାପୁରି ନାଇଁ, ନାଇଁ, ଆନକେ ଚାଲ, ଷ୍ଟେଟମେଣ୍ଟ ଆମେ ମହାନ୍ତି ବହୁତ ଦୁଃଖର କଥା ଅଛେ। ଆପଣ ଦେଖନ୍ ଯେ କଣ୍ଟାବାଞ୍ଜି ସହରରେ ସବୁବେଲେ ଏଇ ଯେ ଗାଈ ବଲଦ ପୁରାପୁରି ରହୁଛେ, ଏଥିରେ ବିଜ୍ଞାପିତ ଅଞ୍ଚଳ ପରିଷଦ କାଣା ଇତାର କାଜେ ସଜାଗ ହେବାର ଆବଶ୍ୟକତା ନି ନା? ବିଜ୍ଞାପିତ ଅଞ୍ଚଳ ପରିଷଦ କାଣା ଅନ୍ଧା ଅଛେ, ଦେଖି ନି ପାରବାର? ଦିନ ବେଲେ ତ, ଦିନ ବେଲେ ଗାଈ ବଲଦ ବି ରହବା ସଙ୍ଗେ ରାତି ବି ରହୁଛେ। ବିଜ୍ଞାପିତ ଅଞ୍ଚଳ ପରିଷଦ ଇତାର କାଜେ ବାଧ୍ୟ, ଗୋଟେ ଦୃଢ଼ କାର୍ଯ୍ୟାନୁଷ୍ଠାନ ନେବାର ଆବଶ୍ୟକତା ଅଛେ। ଦେଖୁନ୍, ଗାଡ଼ି ମଟର ଏଛନ୍ ଯାଉଛେ, ସମସ୍ତେ ଇନେ ବ୍ରେକ୍ କରି କରି ଯାଉଛନ୍। ଯଦି କେନ୍ ଗୁରୁତର ରୋଗୀ ଯଦି ରହୁଛେ, ଇଟା ଗାଈ ବଲଦ, ଇଟା ଆପଣ ଦେଖୁନ୍, ଇଟା ଗାଈ ବଲଦର ଇ ପ୍ରକାର ସମସ୍ୟା ଅଛେ। ବିଜ୍ଞାପିତ ଅଞ୍ଚଳ ପରିଷଦର କଥା ଇଟା ଆବଶ୍ୟକ, ତାଙ୍କର ଦାୟିତ୍ୱ ଅଛେ, ତାଙ୍କର ରେସ୍ପନ୍ସିବୁଲ ଅଛେ, ଇମାନଙ୍କୁ କେନ୍ତା କରି ସୁରକ୍ଷିତ ଗୋଟେ ଭଲ୍ ଜାଗାରେ ରଖବାର ଅଛେ। ଯଦି ସେମାନଙ୍କର ଯଦି ନିକେ ଇଟା କରବାର ଅଛେ ବେଲେ ଇମାନଙ୍କୁ ଗୋଟେ ଦାୟିତ୍ୱବାନ ଭାବରେ ନିକେ ତାଙ୍କର ମାଲିକମାନଙ୍କୁ ଦୃଢ଼ କାର୍ଯ୍ୟାନୁଷ୍ଠାନ କରି ସେମାନେ ଚିଠି କରବାର ଅଛେ। କିନ୍ତୁ ଆମେ ଯଦି ଦେଖମା, ଇଟା ତ ବିଡ଼ମ୍ବନାର କଥା ଅଛେ, ବିଜ୍ଞାପିତ ଅଞ୍ଚଳ ପରିଷଦର କଥା ଅଛେ। ମାନ୍ୟବର ଚେୟାରମ୍ୟାନ ଯେନ୍ ଅଛନ୍, ଏକ୍ଜିକ୍ୟୁଟିଭ ଅଫିସର ଯିଏ ଅଛନ୍, ସେମାନେ ବି ଆବଶ୍ୟକତା ଅଛେ, ଇଟା ଦେଖବାର ଆବଶ୍ୟକତା ଅଛେ। କାରଣ ଯେତେବେଲେ ଟ୍ରାଫିକ ସମସ୍ୟା ପଶୁଛେ, ତ ଇତାର ଉପରେ ଧ୍ୟାନ ଦେବାର ବି ଆବଶ୍ୟକତା ଅଛେ। ନାଇଁ କହେଲେ ତ ଯେତେବେଲେ ତମର ଇଟା ଆପଣମାନଙ୍କର ଦାୟିତ୍ୱ ଅଛେ, ଆପଣମାନଙ୍କର ରେସ୍ପନ୍ସିବୁଲ ଅଛେ, ଯେନ୍ ବିଭାଗରେ ଯେନ୍ ବିଭାଗର ଦାୟିତ୍ୱ ଅଛେ, ସେ ବିଭାଗରେ ଯଦି ଆପଣମାନେ ଦାୟିତ୍ୱବାନ ହିସାବରେ ଯଦି ଆପଣ କାମ ନି କରବେ, ଜନସାଧାରଣ ହଇରାଣ ହେବେ। ତ ଜନସାଧାରଣ ଯଦି ହଇରାଣ ହେବେ, ତ ଆପଣମାନକେ ଯେତେବେଲେ ସରକାର ଯେତେବେଲେ ଆପଣମାନକେ ଅବସ୍ଥାପିତ କରିଛେ, କାଣା ଲାଭଟେ ହେବା? ଜନସାଧାରଣଙ୍କର ଆବଶ୍ୟକତା, ଜନସାଧାରଣଙ୍କର ଯେତେବେଲେ ନିହାତି ଆବଶ୍ୟକତା, ଜରୁରୀ କାମ ଯଦି ଆପଣମାନେ କରି ନି ପାରବାର, ତ ଇଟା ଗୁଟେ ବହୁତ ଦୁଃଖର ବିଷୟ ଅଛେ। ଆଉ ଇତାର ପ୍ରତି ଏନ୍ଏସି, ବିଜ୍ଞାପିତ ଅଞ୍ଚଳ ପରିଷଦ ଇତାର ପ୍ରତି ଯେନ୍ତା ହେଲେ ବି ଦେଖବାର ଆବଶ୍ୟକତା ଅଛେ। ଏବଂ କିଛି ଗାଡ଼ି ବି ଯାଉଛେ, ଦେଖୁନ୍, ମାନେ ଯେତେବେଲେ ହଡ଼ବଡ଼ିରେ ଯେତେବେଲେ ଯାଉଛନ୍, କେତେବେଲେ ବ୍ରେକ୍ ଫେଲ୍ ହେବାର ବି ସମ୍ଭାବନା ଅଛେ। ଆଉ ଏବେ ଆମ୍ବୁଲାନ୍ସଟେ ବି ଏବେ ଜଷ୍ଟ ଯାଇଛେ, ଯେନ୍ଟା କି ଆମ୍ବୁଲାନ୍ସ ବି ଇନେ ଫସି ରହି ଯାଇଥିଲା। ଏବଂ ଇ ପ୍ରକାର ସମସ୍ୟା ଯେତେବେଲେ ରହୁଛେ, ଇଟା ନିହାତି ଭାବରେ ଯଦି ଦେଖମା, ଇଟା ଇଟା ଗୋଟେ ଜାଗା କଥା ନାଇଁ ସେ। ଆପଣ ଦେଖୁଛନ୍, ଇଟା ଗୋଟେ ଜାଗା କଥା ନାଇଁ ସେ। କଣ୍ଟାବାଞ୍ଜି ସହରରେ ପାଞ୍ଚ ଛଅଟା ଜାଗାରେ ମେନ୍ ମେନ୍ ଛକରେ ଏନ୍ତା ରହୁଛେ, ଯେନ୍ ଛକ ମାନକେ କି ଗାଈ ବଲଦ ରାସ୍ତାରେ ରହିଯାଉଛେ, ଯେନ୍ ଗାଈ ବଲଦ କି ଅନେକ ଦୁର୍ଘଟଣା ଘଟାବାରେ ସାମିଲ ହେବାକେ ପଡୁଛେ। ଏବଂ ଅନେକ ସମୟରେ ରୋଗୀ ବୁହା ଆମ୍ବୁଲାନ୍ସ, ଜନନୀ ଏକ୍ସପ୍ରେସ, ଯେତେବେଲେ 100, 108 ସେବା, 102 ସେବା ସବୁ ବାଧାପ୍ରାପ୍ତ ହଉଛେ। ତେଣୁ ପ୍ରଶାସନ, ବିଜ୍ଞାପିତ ଅଞ୍ଚଳ ପରିଷଦ, ବିଧାୟକ, ଯେହେତୁ ଡବଲ ଇଞ୍ଜିନ ସରକାର କଥା, ଯେହେତୁ ବିକାଶ ହେଇଛେ, ପରିବର୍ତ୍ତନ ହେଇଛେ, ବିକାଶର ଅନ୍ୟ ନାମ ପରିବର୍ତ୍ତନ। ତେଣୁ ପରିବର୍ତ୍ତନର କଥା, ଯେହେତୁ ପରିବର୍ତ୍ତନ ହିଁ ବିକାଶର କଥା କହିଛେ, ଡବଲ ଇଞ୍ଜିନ ସରକାର କହିଛନ୍, ତ ଇତାର କାଜେ ଡବଲ କାମ ବି ଦରକାର ଅଛେ। କେବଳ ଡବଲ ଇଞ୍ଜିନ ସରକାର ଉନ୍ନତି କରୁଛେ ବୋଇଲେ ନାଇଁ ହୁଏ, କେତେବେଲେ ଆପଣ ଟୁଣେ କହିଦେଲେ ନାଇଁ ହୁଏ, ଆପଣ କାମ କରିକିରି ଦେଖାବାର ଆବଶ୍ୟକତା। ମାନ୍ୟବର ବିଧାୟକ ବି ଇ ରାସ୍ତାରେ ଯାଉଛନ୍, ତାଙ୍କର ଗାଁ ଇ ରାସ୍ତାରେ ପଡ଼ସି, ଇ ରାସ୍ତାରେ ଆପଣ ଖୁଟଲୁମୁଣ୍ଡା ଯିବା ରାସ୍ତା ଇଟା। ତ ଯେତେବେଲେ ଖୁଟଲୁମୁଣ୍ଡାକେ ସବୁଦିନ ଯାଉଛନ୍ ବିଧାୟକ ବି, ଯେତେବେଲେ ତାଙ୍କର ବିଧାନସଭାରୁ ଫେରୁଛନ୍ ଆର୍ କଣ୍ଟାବାଞ୍ଜି ଆସୁଛନ୍, ଇ ରାସ୍ତା ବିଧାୟକଙ୍କର ରାସ୍ତା, ଇ ରାସ୍ତା ଯାଉଛେ, ଖୁଟଲୁମୁଣ୍ଡା ଯାଉଛେ, ତାଙ୍କର ବାସଭବନ ଯାଉଛେ, ତାଙ୍କର ଜନ୍ମଭୂମି ମାଟିକେ ଯାଉଛେ। ତ ଇ ରାସ୍ତାରେ ମାନ୍ୟବର ବିଧାୟକ ବି ସବୁଦିନ ଯାଉଛନ୍, କିନ୍ତୁ ମାନ୍ୟବର ବିଧାୟକ ବି ଯେତେବେଲେ ଯାଉଛନ୍, ଇ ଗାଈ ବଲଦରେ ଟ୍ରାଫିକରେ ସେ ବି ଜାମ୍ ହେଇଯାଉଛନ୍। କିନ୍ତୁ ଜାମ୍ ହେଲା ପରେ ବି ସେ ଦେଖିକରି ବି ସେ ଯଦି ପଦେ ଯଦି ବିଜ୍ଞାପିତ ଅଞ୍ଚଳ ପରିଷଦକେ କହେତେ ବେଲେ ଗୁଟେ ପ୍ରକାର ହେଇପାରତା। ଏତେ ଦେଖୁନ୍, ବର୍ତ୍ତମାନ ଅଟୋ ଆସଲା ନା। ଆଜ୍ଞା, ଆପଣ କେତେ ସବୁଦିନ ଆନା ଜାନା କରସନ୍ କେଁ? ଏଇ, ମୁଇଁ ଯାଉଛେ ଆଜ୍ଞା। ଆଜି ଆସୁଛନ୍? ହଏ। ଇ ଗାଈ ବଲଦ ଯେନ୍ ରାସ୍ତାରେ ଅଛେ, କାଣା କହେବେ କହନ୍? ଦେଖ, ଯେତେ ଗାଈ ବଲଦ ହଉଛେ, କେତେବେଲେ କଟିଗଲେ ଦେଖ, ଆମର ଅସୁବିଧା, ବହୁତ ଅସୁବିଧା ହଉଛେ। ଇ ଜିନିଷଟା ଦେଖ, ସବୁ ଲୋକ ଧନ୍ୟବାଦ ପୁରା ହେରା କର। ଇଟା ଭଲ୍ ଜିନିଷ ନାଇଁ ସେ ଆଜ୍ଞା। ଆପଣ କେନ୍ ଲୋକନୁ ଗାଈ ବଲଦ ଦେଖିଲେ ନା କଣ୍ଟାବାଞ୍ଜି ସମଲା ବେଲନୁ? ବଲେ ଆମର ସିଂହଳପଡ଼ାରୁ ପୁରା ଇ ତକ୍, ଆସାମପଡ଼ା ତକ୍ ପୁରା ସବୁ ହମେଶା ଗାଈ। ସେ ମୁଡ଼ସାରୁ ବି ଗାଈ ବଲଦ ଅଛେ? ହଁ, ବହୁତ ଅଛେ। ଆମର ସିଂହଳପଡ଼ା ତ ବହୁତ ଅଛେ ଆଜ୍ଞା। କାଣା କହେବେ ପ୍ରଶାସନକେ କହୁନ୍? ଇ ଜିନିଷଟା ଦେଖ, ସବକେ ଜିନିଷଟା ସବକେ ପୁରା ହେଟା ହେ। ଆଜ୍ଞା। ଜିନିଷଟା ପୁରା ଯେନ୍ତା ଭଲ ଆଉଟ୍ କର। ହଁ। ଆଉଟ୍ ଗଲେ ଭଲ୍। ଇଟା କାଣା କହେବେ ପ୍ରଶାସନକେ? କାଣା ଆପଣ ଆପତ୍ତି କରବେ? ଆପତ୍ତି କଲେ ଦେଖ, ରୋଡ ଉପରେ ରଖଲେ ଦେଖ, ଗ୍ୟାସ୍ ଟେକା ହେଇଗଲେ ଆମକେ ମାଙ୍ଗବ 20,000, 30,000 ଟଙ୍କା ମାଙ୍ଗବ, ଯେଟା ଭଲ୍ କଥା କେ, ଇ ଜିନିଷଟା ଯେନ୍ତା ଭଲ ରୋଡକେ କ୍ଲିୟର କର। ହଏ। ଇ ଗାଈ ବଲଦ ରୋଡରେ ରହବାର କଥା କେଁ? ନାଇଁ, ନାଇଁ। ଗାଈ ବଲଦ ତ ଘରେ, ଗୁହାଲେ ରହବାର କଥା। ଗୁହାଲେ ରହବାର କଥା। ଜିନିଷ ଯେନ୍ ଛାଡୁଛେ, ଏଇଟା ଭଲ୍ କଥା ନାଇଁ। ଆପଣ ମାନେ ବି ଯେତେବେଲେ ଜରୁରୀ କାହାକୁ ଛାଡ଼ବାର ଅଛେ ବେଲେ ବି ହଇରାଣ ହେଇଯାଉଛନ୍। ବହୁତ ହଇରାଣ ହେଇଯାଏ। ମାନେ ଯେତେ ହେଇଗଲା ଦେଖ, ଏଷ୍ଟିମେଟ୍ କରି, ସେଟା କରି। ଏବେ ତ ବିକାଶର କଥା ହେଇଛନ୍, ଏବେ ବିକାଶ ପରିବର୍ତ୍ତନ ହେଇଛେ, ବିଜେପି ସରକାର ଆସିଛେ, କାଣା କହେବେ? ଇ ଜିନିଷଟା ଭଲ୍ ନାଇଁ ଏଇଟା। ଇ ଜିନିଷଟା ଯେତେବେଳେ କେତେ ଦିନରୁ ଆପଣ ଏଇ ଗାଈ ବଲଦ କେତେ ଦିନରୁ ଦେଖୁଛନ୍? ଇଟା 2 ବରଷ, 3 ବରଷ ହେଇଗଲାନ। ଏନ୍ତା ଅଛେ ନ? ଏନ୍ତା ଅଛେ ନା ପୁରା। ଇ ଜିନିଷଟା ଇଟା ଏନ୍ତା ଥିବା ନା କେଁ? ଥିବା ନା, ଇ ଜିନିଷଟା ଦେଖ, ଶୋଭାନ ଯେନ୍ତା ଭଲ୍ କର। ଇ ଜିନିଷଟା ଭଲ୍ ନାଇଁ ସେ ଇଟା। ହଁ, ହଁ। ଗୁଟେ ଗାଡ଼ି ହେଲା, କେନ୍ ଗୁଟେ ଆକ୍ସିଡେଣ୍ଟ ହେଲା, କାଣା ହେଲା, କେନ୍ ଡେଲିଭରି କେସ୍ ଗୁଟେ ଆଣିଥିମୁ ଆଜ୍ଞା। ହଁ। ଆର୍ ଇ ଜିନିଷଟା ଚେକା ହେଲା ବେଲେ କେନ୍ତା କର୍ମା? ହଁ, ହଁ, ହଁ। ଇ ଜିନିଷଟା ଟିକେ ଶୋଭାନ କର। ହଁ, ନିଶ୍ଚିତ ଭାବରେ ଆପଣ ସିଧାସଳଖ ଦେଖି ପାରୁଛନ୍ ଯେ ଇଟା ଦେଖୁନ୍, ଇଟା ସମସ୍ତଙ୍କର ମତ ଅଛେ ଯେ ସମସ୍ତେ ଚାହୁଁଛନ୍ ଯେ କଣ୍ଟାବାଞ୍ଜିରେ ଗାଈ ବଲଦଟା କେନ୍ତା କରି ହଟି ପାରବା। ଆଉ ଆଜ୍ଞା, ଆପଣ ଗାଈ ବଲଦ ଯେନ୍ ରାସ୍ତାରେ ଅଛେ, କାଣା କହୁଛନ୍ କହନ୍? ଆଜ୍ଞା, ଏଇଟା ସୋସାଇଟି ବାଲେ ଗୁରସ୍ ନେବାକେ ଆଗେ କରୁଛନ୍, ଆଉ ଗାଈ କରି ଆଗ୍ରହ କର ବୋଲିକରି ନାଇଁ କହେବାର୍। ଆପଣ ବି ଗୁରସ୍‌ର କାଁ କାଟା ବନାସନ୍ କେଁ? ହଏ ଆଜ୍ଞା, ବନାସନ୍। ହେଲେ ଇ ଗାଈ ମାନଙ୍କର ନୁ ତ କ୍ଷୀର୍ ବନୁଛେ। ହଏ। କାଣା କହେବେ ମାଲିକ ମାନକେ, କାଣା କହେବେ କହନ୍, ଗାଈ ମାଲିକ ମାନକେ? ଗାଈ ମାଲିକ ମାନକେ ଦେଖ, ଗାଈ ରଖ ଠିକ୍ ହିସାବେ ଆଗ୍ରହ କର, ନହେଲେ ଏନ୍ଏସିକେ ଛାଡ଼ି ଦେମୁ ବୋଲ କହିଦିଅ ଆଉ। ଆପଣ କାଣା କହେବେ ଏବେ ସରକାରକେ, ବିଜ୍ଞାପିତ ଅଞ୍ଚଳ ପରିଷଦ କାଣା କହେବେ ଆପଣ? ଆର୍ କାଣା କହେମି ଆଜ୍ଞା ମୁଇଁ? ଆପଣ ତ ପେଡ଼ା ବନଉଛନ୍, ହଏ। ଗାଈ କ୍ଷୀର୍‌ରେ ସେଇଟା କରୁଛନ୍, ହଏ। ଆଉ ବନେଇ ସାରଲା ପରେ ଗାଈ ବଲଦକେ ଫିକି ଦଉଛନ୍, ଏନ୍ତା ତ ହଉଛେ କଥା। ହଏ, ସେମାନେ ନିଜେ ଗୁରସ୍ ବିକୁଛନ୍, ଖାଉଛନ୍। ଇ ଗାଈ ମାନେ ଯେନ୍ ଆପଣ ଦେଖୁଛନ୍, ଇ ଗାଈ ମାନକେ ଗୁରସ୍ ଦୁହୁଛନ୍ ମାଲିକ ମାନେ। ଆର୍ ଛାଡ଼ି ଦଉଛନ୍। ସକାଲେ ସକାଲେ ଦୁହୁଛନ୍, କାମ ସରଲା ପରେ ଛାଡ଼ି ଦଉଛନ୍। ଛାଡ଼ି ଦଉଛନ୍। ହେଁ? ଲୋକ୍ ବି ବେଶୀ ହଇରାଣ ବାଟେ ଘାଟେ। ହଁ। ତ ଦେଖୁନ୍, ଇଟା ହେଲା ମଣିଷର ପ୍ରକୃତି। ଆପଣ ମାନେ ଦେଖୁଛନ୍ ଯେ ମଣିଷ ଯାହାର ପାଖେ କାମ ଥିସି, ତାର ପାଖେ କାମ କରସି ଏବଂ କାମ ସରିଗଲେ ଛାଡ଼ି ଦେସି। ଇଟା ତ ଆପଣ ମଣିଷର ପ୍ରକୃତି ଏଖା ଅଛେ। ତ ନିଶ୍ଚିତ ଭାବରେ ଆମେ ଇ ମାଧ୍ୟମରେ ଆମେ ଅନୁରୋଧ କରୁଛୁଁ, ଆପଣମାନେ ସେୟାର କରିକିରି, ଲାଇକ୍ କରିକିରି ପ୍ରଶାସନକେ ପହଞ୍ଚାବାର ବ୍ୟବସ୍ଥା କରବେ। ବର୍ତ୍ତମାନ ଗୁଟେ ଗାଡ଼ି ଇଟା ବି ଯାଉଛେ, ଆଉ ଇ ଗାଡ଼ି ବି ଦେଖୁନ୍, ଇଟା ଦେଖୁନ୍, ଗାଈ ବଲଦର ବର୍ତ୍ତମାନ ଟ୍ରାଫିକ୍ ସମସ୍ୟାରେ ଗାଡ଼ି ମାନେ ବି ମାନେ ସ୍ଲୋ ହେଇଯାଉଛେ। ତ ଆମେ ନିହାତି ଭାବରେ ଯଦି କହେମା, ଯେ ଇ ରାସ୍ତାଟା ସବୁବେଲେ ବ୍ୟସ୍ତବହୁଳ ରାସ୍ତା ଅଛେ, ପ୍ରତ୍ୟେକ ରାସ୍ତା ବ୍ୟସ୍ତବହୁଳ ରାସ୍ତା ଅଛେ, ଆଉ ସବୁବେଲେ ଜାମ୍ ହିଁ ରହୁଛେ। ତ ଆପଣମାନେ ବି ଇ ଖବରକେ ଲାଇକ୍ କରନ୍, ସେୟାର କରନ୍ ଆର୍ ପ୍ରଶାସନକେ ପହୁଞ୍ଚାବାକେ ଇଟା କରବେ। ଆଜ୍ଞା, ଆପଣ ସବୁଦିନ ଆନା ଜାନା ହଉଛନ୍ ଇ ରାସ୍ତାରେ, ସବୁବେଲେ ଆପଣ ଆନା ଜାନା ହଉଛନ୍, ସବୁବେଲେ ଇ ଯେନ୍ ରାସ୍ତାଟା କେନ୍ତା ଅଛେ ବୋଲି ଭାବୁଛନ୍? ରାସ୍ତାରେ ସବୁବେଲେ ତ ଇଟା ଗାଏ ବଲଦ ମାନେ ରହୁଛନ୍। ଗାଏ ବଲଦ ରହୁଛନ୍। ହଁ, କେବେ କେବେ ଅନ୍ଧାର ଥିସି ଯେ ଦିନେ ତ ମୋର ଆକ୍ସିଡେଣ୍ଟ ହେତେଲ ହେତେଲ ବଚଲା। ଆପଣ ଇ ଯେନ୍ ରାସ୍ତାରେ ଗାଈ ଅଛେ, ଇଟା କାହାକେ ଆମେ ଦାୟୀ କର୍ମା? କିଏ ଦେଖବା? ପ୍ରଶାସନକେ ଟିକେ ଦେଖବାର କଥା ଇଟା। ଇନେ ଇଟା ଲାଇଟ୍ କାଞ୍ଜି ହାଉସ ହେବାର କଥା କଣ୍ଟାବାଞ୍ଜିରେ ବି। କାଞ୍ଜି ହାଉସ ଦରକାର ଅଛେ। ହଁ। ଆଚ୍ଛା, ଲାଇଟ୍ ଜଲୁଛେ ବୋଲିକରି, ଅନ୍ଧାର ଥିଲେ ତ ଲୋକ ତ ଗାଈ ଉପରେ ବି ଗାଡ଼ି ଚଢ଼େଇ ଦଉଛନ୍। ଥରେ ମୁଇଁ ବଚତେଲ ପୁରା ଆକ୍ସିଡେଣ୍ଟ ହେତେଲ ହେତେଲ ବଚଲା ନା ଦିନେ ମୋର। ପୁରା ପାଖେ ପହଞ୍ଚି କରି ବ୍ରେକ୍ ଦବା। ଏବେ ଅଷାଢ଼ ମାସ ଅଛେ, ଲାଇଟ୍ କେତେବେଲେ କଟଲା ବେଲେ ଅନ୍ଧାର ଥି ପ୍ରୋବ୍ଲେମ ହେଇଯାଉଛେ। ରାତି ବେଲେ ଅନ୍ଧାର, ପୁରା ଚାନ୍ଦନୀ ରାତ ଥିଲେ ତ ଚଲିଯିବା, ଆର୍ ପୁରା ଯେ ରାସ୍ତାରେ ଗାଈ ବଲଦ ଥିବାଟା ଇଟା ବଡ଼ ଭାରି ନିନ୍ଦନୀୟ ଘଟଣା ଅଛେ। କାଣା କହେବେ କହୁନ୍? ପୁରା ଏରିଆ ପୁରା ଭରି ଯାଇଛେ। ଏ ବାଟେ ବି, ମହାବୀର ଯିବାର ବାଟେ ବି କମ ସେ କମ 30-40ଟା ବଲଦ ଗାଏ ମାନେ ରହୁଛନ୍ ନା। ଆର୍ ଚେତନ ପ୍ରଧାନ ଆଜ୍ଞାର ଘର, ଆମର ପୁରୁଣା MLA ଥିଲେ, ହେମାନଙ୍କର ଘର ସାମନେ ବି ସବୁବେଲେ ଗାଈ ମାନେ ପୁରା ଏକଦମ ଭରା ରହୁଛନ୍ ନା ରୋଡ ଉପରେ ଏକା। ପ୍ରଶାସନ ଇତାର ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ନେବାର ଅଛେ, କିନ୍ତୁ ପ୍ରଶାସନ ତ ଚୁପ୍ ପଡ଼ିଛେ। କାଣା କହେବେ, ଆମ ଜନତା, କଣ୍ଟାବାଞ୍ଜି ବାସିନ୍ଦା ହିସାବରେ କାଣା କହେବେ? ଇଟା କଣ୍ଟାବାଞ୍ଜିରେ ଗୁଟେ କାଞ୍ଜି ହାଉସ ଜରୁରୀ ଅଛେ। ବହୁତ ଦିନ ଆଗଲି, ବହୁତ ପହଲା ଗୁଟେ କାଞ୍ଜି ହାଉସ ରହୁଥିଲା। ବହୁତ ଆଗଲି ଥିଲା, ଆମେ ଯେତ୍କି ବେଲେ, ମତଲବ, 5-6 ବଛର ଥିଲୁ, ହେତ୍କି ବେଲେ ଥିଲା, ଆମେ ଶୁନିଥିଲୁ। ତାର୍ ପରେ ତ ଇନୁ ଉଠିଗଲା, କେନେ ଗଲା, କାଣା, ତାର୍ ବିଷୟରେ ତ କିଛି ଆମେ ଜାନବାର୍ ବି ନି, ଏତ୍କି ନଲେଜ ବି। କାଞ୍ଜି ହାଉସ ଗୁଟେ ଦରକାର ଅଛେ। ଦରକାର ରହେବା। ଯେନ୍ ମାଲିକ ମାନେ ଇଟା ମାନେ ଗାଈ ବଲଦ ଛାଡ଼ି ଦଉଛନ୍, ସେ ମାଲିକ ମାନକେ କାଣା ଆପଣ କଣ୍ଟାବାଞ୍ଜି ବାସିନ୍ଦା ହିସାବରେ କାଣା କହେବେ? ହେମାନକେ ନିଜେ ଧ୍ୟାନ ଦେବାର କଥା, ନିଜର ଗାଈ ବଲଦକେ ଘରେ ରଖବାର କଥା। ଯଦି ପୁଷୁଛନ୍ ହେମାନେ, ଆର୍ ଘରକେ ସକାଲେ କ୍ଷୀର ବାହାର କରି କରି ଛାଡ଼ି ଦଉଛନ୍। ସକାଲେ ଗୁରସ ଦୁହୁଛନ୍ ଆରୁ ଛାଡ଼ି ଦଉଛନ୍। ହେମାନଙ୍କର ଯଦି ଇଟା ଲାବାରିସ ଅଛନ୍ ବେଲେ ତ ଅଲଗା କଥା। ଅଲଗା କଥା। ଯଦି ଇମାନଙ୍କର ୱାରିସ ଅଛନ୍, ଇମାନଙ୍କର ମାଲିକ ମାନେ ଅଛନ୍, କିନ୍ତୁ ଲୁକି ଦଉଛନ୍। ଦିନ ବେଲେ କାମ କରୁଛନ୍, ବୁଝି ପାରଲେ କି ନି କଥା? ପାରେ ପାରେ ନେଇ ଯିବାର କଥା ପ୍ରଶାସନକେ ଭେଟି କରି ଆସ ବି। ଇଟା ଦେଖୁନ୍ ସବୁ ଗାଈ। ଧନ୍ୟବାଦ। ଆମ ସହିତ ଆମର ଆଜ୍ଞା ଜଣେ କଣ୍ଟାବାଞ୍ଜି ବାସିନ୍ଦା, ସେ ବି ରାସ୍ତାରେ ଥରେ ଆକ୍ସିଡେଣ୍ଟ ହେଇଯାଉଥିଲେ ନ, ଆଉ ଦୁର୍ଘଟଣାରୁ ଅଳ୍ପକେ ବର୍ତ୍ତିଥିଲେ, ଯେନ୍ଟା କି ଆପଣ ତାଙ୍କର ମୁହଁରୁ ଆପଣ କଥା ସିଧାସଳଖ ଆପଣ ଶୁଣି ପାରୁଥିଲେ ଯେ ଇ ରାସ୍ତାରେ ପ୍ରତ୍ୟେକ ଦିନ ଏନ୍ତା ସମସ୍ୟା ହଉଛେ, ଯେନ୍ ସମସ୍ୟା କି କେବଳ ଗାଈ ପାଇଁ ହଉଛେ, ଯେନ୍ଟା କି ଗାଈ ଯେନ୍ ରହୁଛେ, ଇଟା ଗୁଟେ ବଡ଼ ଭାରି କଥା ଅଛେ। ଇଛନ୍ ଦେଖୁନ୍, ଚାର୍ ଚକିଆ ଗାଡ଼ି ମାନେ ଯେତେବେଲେ ଆସୁଛେ ରାସ୍ତାରେ, ଆପଣ ଦେଖୁନ୍, ସିଧାସଳଖ ଲାଇଟ୍ ଜଲୁଛେ, ଦେଖୁନ୍, ଏଟା ରାସ୍ତାରେ ପୁରା ଗାଈ ବଲଦ ଯେହିଁ ତେହିଁ ଅଛେ। ତ ଧନ୍ୟବାଦ, କଣ୍ଟାବାଞ୍ଜି ବାସିନ୍ଦା ହିସାବରେ ଆପଣ ପ୍ରତିକ୍ରିୟା ଦେଇଛନ୍, ବହୁତ ଖୁସିର କଥା ଅଛେ। ଆଉ କେନ୍ତା କରି ପ୍ରଶାସନ, ଏବେ ଦେଖୁନ୍, ଏବେ ଗୁଟେ ଗାଡ଼ି ଆସଲା, ଯେନ୍ଟା କି ସାଇଡ୍ରେ ଯେନ୍ଟା ଆସୁଛେ, ଯେ ଗାଡ଼ିଟା ଯେତେବେଲେ ଆସୁଛେ, ନିଶ୍ଚିତ ଭାବରେ ଏ ଟ୍ରାଫିକ୍ ସମସ୍ୟା ହଉଛେ। ଆଜ୍ଞା, କଣ୍ଟାବାଞ୍ଜି ସହରରେ ଗାଈ ବଲଦ ରାସ୍ତାରେ ରହୁଛେ, କାଣା କହେବେ କଣ? ଆଜ୍ଞା, ଇଟା ତ ଗୁଟେ ସ୍ୱାଭାବିକ କଥା। କଣ୍ଟାବାଞ୍ଜିରେ ଯେତେବେଲେ ବି ଦେଖିଲେ ଗାଈ ଗୋରୁ ପ୍ରତ୍ୟେକ ରୋଡରେ ଅଛନ୍, ଆଉ ଯେତେବେଲେ ଦେଖିଲେ କିଛି ନା କିଛି ଗୁଟେ ଘଟଣା ଦୁର୍ଘଟଣା ସବୁବେଲେ ଘଟୁଛେ ଆଜ୍ଞା। ଏଥିରେ ମ୍ୟୁନିସିପାଲିଟି ବାଲେ, ଆମର NAC କାଣା କରୁଛନ୍ ଯେ କିଛି ବୁଝି ନାଇଁ ହେବାର ଆଜ୍ଞା। ସବୁବେଲେ ତାଙ୍କୁ ଆମେ କମ୍ପ୍ଲେନ ବି କନୁ ନା, କିନ୍ତୁ ସେ ତାର ଉପରେ କୌଣସି ଧ୍ୟାନ ଏଖା ନାଇଁ ଦେବାର ଆଜ୍ଞା। କେତେ ଗାଈ ଗୋରୁ ରୋଡ ଉପରେ, ଟ୍ରକ୍ ଚେକେଇ କରି ଯାଉଛେ, ଗାଡ଼ି ଚେକେଇ ଦଉଛେ ଆଜ୍ଞା। ବୁଝଲେ କି ନି? ପ୍ରତ୍ୟେକ ଲୋକ ହଇରାଣ ହଉଛନ୍। ଇଟା ସରକାର ପରିବର୍ତ୍ତନ ହେଇଛେ, ବିକାଶର କଥା, ପରିବର୍ତ୍ତନ କଥା କହୁଥିବା ସରକାର ଯେତେବେଲେ ଅଛନ୍, ତ ଇତାର ଉପରେ ବି କାର୍ଯ୍ୟାନୁଷ୍ଠାନ ନେବାର ଆବଶ୍ୟକତା ଅଛେ। ଆଜ୍ଞା, ଇତାର ଉପରେ ପୁରା କାର୍ଯ୍ୟାନୁଷ୍ଠାନ ନେବାର କଥା। ସରକାର ତ ବୋଲୁଛନ୍ ଯେ ସରକାର ଆମର ଅଛେ, ମୋହନ ମାଝୀ ସରକାର ଆମର ସରକାର, କିନ୍ତୁ ସେ ପ୍ରକାରର କୌଣସି କାମ ବି ଆମର କାମ ଭଳିଆ କାମ ହେଉନି ସାର୍। ଆଜ୍ଞା। ପ୍ରତ୍ୟେକ ଜାଗାରେ କିଛି ନା କିଛି ଅସନ୍ତୁଷ୍ଟ ଅଛନ୍ ଲୋକମାନେ। ଆଜ୍ଞା, ଆପଣ ଆଉ ଗୋଟେ କଥା କହୁନ୍ ଯେ କଣ୍ଟାବାଞ୍ଜି ବିଜ୍ଞାପିତ ଅଞ୍ଚଳ ପରିଷଦର ଇଟା ଦାୟିତ୍ୱ ଅଛେ କି ନି? ବିଲକୁଲ ଅଛେ ଆଜ୍ଞା। ବିଜ୍ଞାପିତ ଅଞ୍ଚଳ ପରିଷଦର ଦାୟିତ୍ୱ ଅଛେ ବୋଲିକରି ଆମେ ଚେୟାରମ୍ୟାନ ମହୋଦୟ, ଏକ୍ଜିକ୍ୟୁଟିଭ ଅଫିସର ମହୋଦୟକେ ବି କହି ସାରନୁ ନା। କେତେବେଲେ ଗଲେ ଏକ୍ଜିକ୍ୟୁଟିଭ ଅଫିସର ନାଇଁ ରହବାର, କେତେବେଲେ ବୋଲଛନ୍ ଯେ ତହସିଲଦାର ଚାର୍ଜରେ ଅଛନ୍। କଣ୍ଟାବାଞ୍ଜି NAC ର ମାର ବାପା ନାଇଁ ନା ଆଜ୍ଞା। କେ ଜାନେ ବାପା ଆର୍ ମା କେବେ ଇନେ ଜନମ ହେବେ NAC ରେ ଯେ ଜଣା ନାଇଁ ନା। ଇ ଗାଈ ବଲଦକୁ ରେସ୍କ୍ୟୁ କରବାଟା, ଗାଈ ବଲଦକୁ ରାସ୍ତା କ୍ଲିୟର କରବାଟା ବିଜ୍ଞାପିତ ଅଞ୍ଚଳ ପରିଷଦର ବି ଦାୟିତ୍ୱ ଅଛେ। ପୁରା, ପୁରା। କିନ୍ତୁ ସେ ଯଦି ବିଲକୁଲ ନୀରବ ରହିଯାଉଛେ, କାଏଁ ଯେ ନୀରବ ରହିଯାଉଛେ ବୋଲି ଆପଣ ଭାବୁଛନ୍? ଆଜ୍ଞା ଦେଖୁନ୍, ନୀରବ ରହିଯାଉଛନ୍ ବେଲେ ଇମାନେ ସବୁବେଲେ କମ୍ପ୍ଲେନ କଲା ପରେ ଅନଦେଖା କରୁଛନ୍ ଆଜ୍ଞା। ଗାଏ ବଲଦ ଉପରେ ଇମାନେ କାଣା ଧ୍ୟାନ ଦେବେ ଆଜ୍ଞା? କାଣା ଆପଣ ସରକାରକେ ଏବଂ ପ୍ରଶାସନକେ ଆପଣଙ୍କର ନିବେଦନ ରହେବା? ନିବେଦନ ଇଟା ଅଛେ ଯେ ଯେତେ ଜଲଦି ହଉଛେ ତାର ଉପରେ କାର୍ଯ୍ୟ ଅନୁଷ୍ଠାନ କରବେ ବେଲେ ପବ୍ଲିକ ଲାଗି ସୁବିଧା ବି ହେବା ଆଜ୍ଞା, ଆର୍ ଆକ୍ସିଡେଣ୍ଟ ବି ବଚବେ, ଆର୍ ଗାଏ ଗୋରୁ ବି ଯେତେ ମରୁଛନ୍ ଯେ ଅସୀମା ଆଜ୍ଞା। ହଁ, ନିଶ୍ଚିତ ଭାବରେ ଆପଣ ଦେଖୁଛନ୍, ସ୍ଥାନୀୟ ବାସିନ୍ଦା ହିସାବରେ ଗୋଟେ ପ୍ରତିକ୍ରିୟା ରଖୁଥିଲେ, ତାର ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ଆବଶ୍ୟକତା ନେବାର ଅଛେ ଏବଂ ଆମେ ଲାଇଭ୍ ମାଧ୍ୟମରେ ଆପଣମାନଙ୍କୁ ଦେଖଉଛୁଁ, ଆପଣମାନେ ବି ଲାଇକ୍ ସେୟାର କରବେ। ଦେଖୁନ୍, ଏଇଟା ଗାଡ଼ି ମଟର ବର୍ତ୍ତମାନ ପୁରାପୁରି ଜାମ୍ ହେତେଲ୍ ଯାଉଛେ। ଗୋଟେ ସାଇଡ୍ ଏଇଟା ରହିଯାଉଛେ, ଗାଈ ବଲଦ ରହିଯାଉଛେ। ଆଉ ସବୁବେଲେ ଗାଈ ବଲଦ କାଜେ ହିଁ ଦୁର୍ଘଟଣା ହଉଛେ। ଆଉ କିଛି ଲୋକ ତ ଗାଈ ବଲଦରେ ଦୁର୍ଘଟଣା ବି ହେଇଛନ୍, ଯେନ୍ଟା କି ଲାଇଭ୍ ମାଧ୍ୟମରେ ବି ଆପଣମାନେ ଶୁଣୁଥିଲେ। ଜଣେ କଣ୍ଟାବାଞ୍ଜି ବାସିନ୍ଦା ବି ସେ ବର୍ତ୍ତମାନ ନିକେ ଗାଈ ବଲଦରେ ଆକ୍ସିଡେଣ୍ଟ ହେବାର ସମ୍ଭାବନା ବି ରହୁଥିଲା। ତ ସବୁବେଲେ ଆମକେ ଯଦି ଦାୟିତ୍ୱବାନ ହେବାର ଅଛେ, ଦାୟିତ୍ୱବାନ ହେଲା ପରେ ହିଁ ନିଶ୍ଚିତ ଭାବରେ ଏଇ କାର୍ଯ୍ୟ ଏଇଟାକୁ ସମାଧାନ କରିପାରମା। ତେଣୁ ଆପଣମାନେ ସିଧାସଳଖ ଲାଇଭ୍ରେ ଯୋଡ଼ି ହଉନ୍, ଆପଣମାନେ ମତବ୍ୟକ୍ତ କରନ୍। ଆଉ ଏନ୍ତା ସମସ୍ୟା, ଇ ପ୍ରକାର ସମସ୍ୟା ଯେନ୍ନେ ହେଲେ ବି ଆମେ ଖବର ପ୍ରସାରଣ କରମୁ, ନିର୍ଭୀକ ଭାବରେ କରମୁ, ନିରପେକ୍ଷ ଭାବରେ କରମୁ। ଆମେ କୌଣସି ସରକାର ଆମର ନାଇଁ, ସବୁ ସରକାର ଆମର ଅଛେ। କୌଣସି ଦଲ ଆମର ନାଇଁ, ସେ ସବୁ ଦଲ ଆମର ଅଛେ। ଯେକୌଣସି ସରକାର, ଯେକୌଣସି ପ୍ରଶାସନର ବିରୋଧରେ ଯଦି କୌଣସି ଖବର ଆସବା, ନିଶ୍ଚିତ ଭାବରେ ଆପଣମାନେ ଜଣାବେ। ରାତି ବିଳମ୍ବିତ ରାତିରେ ହେଲେ ବି ଆମେ ନିଶ୍ଚିତ ଭାବରେ ଖବର ପ୍ରସାରଣ କରମୁ ଏବଂ ଆପଣମାନଙ୍କର ସମସ୍ୟା ଉପରେ ଆମେ ଲାଗି ପଡ଼ମୁ। ଧନ୍ୟବାଦ। ଏଟାକେ ଦେଖେଇ ଦିତେ হয় ନା?